ସୋ ଫାଇନାଲି ଆମର ହେଇଗଲା। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲସେ ଥିବେ, ଆମେମାନେ ବି ବହୁତ ଭଲସେ ଅଛୁଁ। ତ ଆଜିର ଗୋଟେ ଫେର୍ ଛୋଟିଆ ଭିଡ଼ିଓରେ ବହୁତ ବହୁତ ସ୍ୱାଗତ। ଆଉ କିନି ଭିଡ଼ିଓ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, କମେଣ୍ଟ କରିଦେବେ। ଚ୍ୟାନେଲ୍ ଯେନ୍ମାନେ ନୂଆ ଥିବେ ସେମାନେ ସବସ୍କ୍ରାଇବ୍ କରବାର ବିଲକୁଲ ନାଇଁ ପାସରିବେ। ତ କିନି ଏଇଟା ଆମେ ବାହାରିଛେଁ ବୋଲା ତ, ମୋର୍ ପଛେ କିଏ ଆଉଛି ରେ ବୋଲଛେ। ତ ଏଇଟା ଆମେ ବାହାରିଛେଁ ମାର୍କେଟ। ତ ଚାରି ଜଣ ଯେଠେନ୍ ବାହାରିଛୁଁ, ହେଲେ ମୋର୍ ସାଙ୍ଗ ଗୁଟେ ବାଟେ ଅଛନ୍, ତ ତାକର୍ନେ ମିଟ୍ ପଡ଼ବାର୍ ଅଛି କିନି, ତ ମାନେ ଭେଟ୍ ପଡ଼ବାର୍ ଅଛି। ତ ତାକର୍ନେ କଥାବାର୍ତ୍ତା ଟିକେ ଲାଗୁଥିମି ଆଘେ। ଆଉ ସେମାନକେ କହେନି ଆସରେ ପିଲେ ମୋର୍ ପଛେ ପଛେ, ମୁଇଁ ହେନ ଅଛେଁ ବୋଲିକିରି କହିଛେଁ ତାହାକୁ। ତ ଚାଲ ଯିମା, ଆଜି ବଜାର ବୁଲମା। ଆଉ ପାଗଟା ମସ୍ତ କରିଛେ ନା। ହଉଛେ ତ ଜାନିଛନ୍ ବୁଧବାର, ଲୋକ୍ ବାକ୍ କେତେ ଆସା ଯିଆ କରିଥିବେ, ଏକଲେ ଗଲେ ବି ଚଲବା ତାର୍ ମାନେ। ତ ଚଲନ୍ ଯିମା, ବ୍ୟାଙ୍କରେ ଅଛନ୍ ସେମାନେ। ଏକଲେ ଆସୁଛେଁ ଦେଖୁଛ କେଁ, ଆମର୍ ଘରୁ ଛକ୍କେ ଏକଲେ ଆସବାଟା କମ୍ କଥା କେଁ କହ? ଏକଲେ ଏକଲେ ଚାଲି ଚାଲି ପଲେଇ ଆସୁଛେଁ, ସାଙ୍ଗ ସାଙ୍ଗେ ଭେଟ୍ ପଡ଼ବାର୍ ଲାଗି। ଯେତେ ବି ଜୋସ୍ ଥାଉ ତାର୍ ମାନେ, ଜୋସ୍ ବେଲେ କିନି ସେମାନେ କିନି ମୋର୍ କ୍ଲାସମେଟ୍ ନାଇଁ, ସେ ଆମର୍ ଉପର୍ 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 କ୍ଲାସମେଟ୍। ହେଲେ କିନି ତାଙ୍କର୍ ସାଙ୍ଗେ ତାର୍ ମାନେ ସେମାନେ କଥାବାର୍ତ୍ତା ଲାଗିକରି ଆମେ ହେତେ କ୍ଲୋଜ୍ ହେଇଯାଇଛୁଁ ହେଲା ତ। ତ ଭଲ୍ ଲାଗ୍ସି ତାଙ୍କର୍ ସାଙ୍ଗେ ମିଶବାର୍ ଲାଗି ବି, ତାଙ୍କର୍ କଥାବାର୍ତ୍ତା ବି ଭଲ୍ ଲାଗ୍ସି। ତ ଦୁଇ ଜଣଙ୍କର ପଟି ଆଉ। ପହଞ୍ଚି ଯାଇଛେଁ ଏଇଟା ବ୍ୟାଙ୍କକେ ବଲା ତ, ଆଉ ସେମାନେ କିନି କାଣା କରବାର୍ ଅଛି ତ ସେଟା କରୁଛନ୍। ତ ତାକର୍ କାମ୍ ପଟି ଯିବା। ବ୍ୟାଙ୍କର କାମ୍ ଜାନିଛନ୍, ଖାତା ପତରର କାମ୍ ବହୁତ ଟିକେ ଲେଟ୍ ହେସି। ତ ଆଜ୍ଞା ସେମାନେ ଆସୁଛନ୍ ବଲେ ତ, ଯେନ୍ଟା କି ମୋର୍ ନାନୀ ମାନେ ଆସୁଛନ୍, ଆସଲେ ଯିମା ମାର୍କେଟ। ତ ଫ୍ରେଣ୍ଡ, ଇଟା କିନି ତାକର୍ କାମ୍ ସରଲା ଆଉ କିନି ଇଟା ତାମାନେ ଯିବେ। ତ ଆଜ୍ଞା ନେଇ ଛାଡ଼ବେ ବଲେ ତ, ଆଉ କିନି ମୁଇଁ ମାର୍କେଟ କରମି, ଆଜ୍ଞା ନେଇ ଛାଡ଼ବେ। ତ ଆମର୍ ପାଖର୍ ଗାଁ ଏକା, ତ ଯେନ୍ ଏକା ଜାମସର୍ ଅଛନ୍, ତ ସେନର୍ ଏକା ସେମାନେ। ଆଉ ଇଟା କିନି ପହଲା ମୁଇଁ ଆଇନି ଆର୍ ଦାଇଲ୍ ଟିକେ କିଣସି ତାହେଲେ ପହଲା, ଆଉ କିନି ମୋର୍ ନାନୀ ମାନେ ତ ପହଲା କରି ସାରବେନ ବଜାର, କାଏଁ ଯେ କିଏ ଜାନି ବହୁତ ଲେଟ୍ ହେଇଗଲା କିନି ସିଆଡ଼େ। ସେମାନେ ଟିକେ RD close କଲେ ବେଲେ କିନି, କ୍ଲୋଜ୍ କରି ସାରଲା ପରେ ତାପରେ ପଇସା କାଢ଼ଲେ ବେଲେ ତ ସେଥିର୍ଲାଗି ସେନ ଟିକେ ବେଶୀ ଲେଟ୍ ହେଇଗଲା। ତ ସେଥିର୍ଲାଗି ବୋଲିକରି ଭାବୁଛେଁ ଯେ ସରି ସାରବାନ କାଁ ବୋଲିକରି। ତ ଏଇଟା ଦେଖନ୍ କେନ୍ତା ସୁନ୍ଦର ସୁନ୍ଦର ଟମାଟର, ବାଇଗନ୍, ଏତେ ସୁନ୍ଦର ସୁନ୍ଦର ପନିପରିବା ଆଜିକା ବସିଛେ ଯେ ନି କହନ, ପୁରା ଫ୍ରେଶ୍ ଫ୍ରେଶ୍ ର ମସ୍ତ ବାଲା। ଆଉ କିନି ଆଜି ବଜାର କାଁ ହେଲା ଯେ ଏତେ ଖାଲି ଲାଗୁଥିଲା ଯେ ନି କହନ, ବହୁତେ ଖାଲି ଲାଗୁଥିଲା। ଆର୍ ବର୍ଷା ପାଗର ଲାଗି ବୋଲିକରି କିନି ଲୋକ୍ ଟିକେ କମ୍ ଆସା ଆସି କରିଛନ୍ କାଁ ହେଲା ଏନ୍ତା ଲାଗୁଛେ ମତେ। ନାଇଁ ତ ଏତ୍କି ଖାଲି ବିଲକୁଲ ନାଇଁ ଲାଗେ। ତ ଆପଣମାନେ ଦେଖିକରି ଜାନି ପାରୁଥିବେ। ହେତେ ଏକା ଖାଲି ଲାଗୁଥିଲା। ଆଉ ଏଇଟା ଦେଖନ୍, ନାନୀ ଘର୍ ସାଙ୍ଗେ ଭେଟ୍ ପଡ଼ଲା ପରେ କିନି ମୁଇଁ ମୋର୍ ତାମାନେ ସରିଯାଇଥିଲା ନ ବୋଲ ତ ମୁଇଁ ହେଲେ ଜଲ୍ଦି ଜଲ୍ଦି ସରେଇଦେନି। ଆଉ ଏଇଟା କିନି ଚାରିଟା ହେତକର୍ ଗୁଟେ ଠାନେ ହେଇଗନୁ। ଆଉ କିନି ଇଟା ନାନୀ ମାନେ ବାଛୁଥିଲେ ସିଆଡ଼େ, ତାକର୍ଟା ମାନେ ନି କିଣି ସାରିଥାଇତାଲ୍। ତ କିନି ମୁଇଁ କମ୍ ନ କିଣିନି ପନିପରିବା ବୋଲେ ତ, ମା ହଟା କରିଦଉଛେଁ ବେଲେ କିନି ସେମାନଙ୍କର ଦି ଜଣଙ୍କଟା କେତ୍କି ହେବା କହ? କମ୍ ନ ଏକା ସବୁ ପନିପରିବା ଧରିଛେଁ, ହେଲେ କିନି ଫିର୍ ଭି ତ କମ୍ ହେବା ଏକା। ତ ଏମାନେ ନି ସରବାର୍ ତାଲ୍ ବେଲେ କିନି ଇଟା ଚାଲ ମୁଇଁ ଚପଲ ଆଡ଼ୁ ଟିକେ ଆଏସି ବଏନି। ଆର୍ କିନି ଏଟା ବାବୁର୍ ଲାଗି ଚପଲ ସାରେ କିଣିଦେମା, ଛୋଟ ବାବାର୍ ଲାଗି। ତ ସେଥିର୍ଲାଗି ଏଇଟା ଟିକେ ପଲେଇ ଆସ୍ନି ଚପଲ ଆଡ଼କେ ବେଲେ ଯେନ୍ ବସେଇଥିସନ୍, ତିନ୍ ଜାଗାରେ ବସେଇଛନ୍ ବୋଲେ ତ କେନ୍ତା ଚପଲ ନେମା ଯେ ଚାଲୁନ୍ ଦେଖମା। ଆଉ କିନି ଇଟା ଚପଲ କିଣି ସାରଲା ପରେ କିନି ଆମେ ପଲେଇ ଆସ୍ନୁ, ଆମେ ବୋଲେ ଆସ୍ନୁ ଘରକେ। ଆଉ କିନି ଆଜ୍ଞା ଇଟା ନେଇଯାଇଥିଲି ବୋଲେ ତ, ତାମାନେ କିନି ଗାଧୁଛେଁ ନେଇ ଆସେଁ ବୋଲିକରି କହିଲେ, ଆର୍ ଫିର୍ ଭି କିନି ନେଇଗଲେ ବୋଲେ ଭଲ୍ ହେଲା ବୋଲେ ତ, ନାଇଁ ତ ବୋହି କରି ଆନବାକେ ପଡ଼ିଥିତା ପନିପରିବା। ଆଉ କିନି ଇଟା ଦେଖନ୍, ତାର୍ ମାନେ ଇଟା ନାଇଟ୍ ହେଇଯାଇଥିଲାନ, ଯେନ୍ଟା କି ଇଭିନିଂ ଟାଇମ୍ ହେଇଗଲାନ, ଆଜ୍ଞା ଡ୍ୟୁଟି ବାହାରି ଯାଇଥିଲେନ। ଆଉ ମୁଇଁ ଆର୍ କିଛି ନାଇଁ ସୁଟ୍ କରିନ। ବଜାରରୁ ଆସ୍ଲା ପରେ ଆର୍ କିଛି ସୁଟ୍ ନାଇଁ କରିନ। ଆର୍ କାଣା ସୁଟ୍ କରବ କହ? ଛୁଆମାନକେ ଆସ୍ବ, ଖୁଆବ ବେଲେ ତ ଲେଟ୍ ହେଇଯାସି ଜାନିଛନ୍। ତ ଆର୍ କାଣା କିଛି ସୁଟ୍ ଭି ନାଇଁ କରିନ। ଖାନା ପିନା ତ କରି କରି ଯାଇଥିନୁ ବେଲେ କାଣା ସୁଟ୍ କରମି? ଆଉ ଗୋଟେ କିନି ତାପରେ କିନି ବାହାରୁଥିଲେ କିନି ବେଲେ ସେଟା ଟିକେ ସୁଟ୍ କରିଦେଇଛେଁ ଯେ ଏଟା ହସୁଥିନି ମୁଇଁ। ଆଉ କିନି ଏବେ ଯିବେ ତାପରେ ଆର୍ କିନି ଆମେ ଘରର୍ କାମ୍ କର୍ମା। ଆଉ ତ ଏଇଟା କିନି ପଲେଇ ଆସ୍ନି କିଚେନ୍। ଆଉ ଏଇଟା କିନି ବେଲେ ସରି, ଆମର୍ ବର୍ତନ ମାନେ କିନି ମଜା ହେଇଥିଲା। ତ ସେଟାକେ କିନି ସେଟିଂରେ ନାଇଁ ରଖିଥାଇ ହେଲା, ତ ସେଟିଂରେ ନାଇଁ ରଖିଥାଇ ବେଲେ କିନି ମୁଇଁ ଇଟା ସେଟିଂରେ ରଖି ଦଉଥିନି ସବୁକେ। ଆଉ ଏଇଟା କିନି ରେହାନା ନାନା ଚାହା ଚୁଇ ପିଇଲେ ବୋଲେ ତ, ଆର୍ କିନି ଇଟା ଆନିକରି ଆସ୍ଲେ ତାପରେ ତ ଏଇଟା କିନି ସେଟିଂ କରି କରି ରଖିଦେମା ସବୁଆଡ଼େ। ତାର୍ ମାନେ ଚାହା ଚୁଇ ପିଇଲାଟା, ଦିପହରର୍ ଖାନାରଟା ସବୁଟା ମଜାମୁଜି ହେଇଥିଲା କିନି ବେଲେ କିନି ଇଟା ମୁଇଁ ସବୁ ରଖିଦେମି ସାମାନ, ଆର୍ କିନି ରନ୍ଧା ବଢ଼ା କରମି। ଆର୍ ରନ୍ଧା ବଢ଼ା ବେଲେ କିନି ଚାଲିଛେ ବୋଲେ ତ ଟମାଟର କାଣା କାଣା ରାନ୍ଧିଛେଁ ଯେ ମୁଇଁ ଆପଣମାନକେ ଦେଖାମି ହେଲା, ଭିଡ଼ିଓ କଣ୍ଟିନ୍ୟୁ କରିଥାଉନ୍। ଆଉ ଯେ ବି କିନି ପ୍ଲିଜ୍ ଚ୍ୟାନେଲ୍ରେ ନୂଆ ଥିବେ ବେଲେ ସବସ୍କ୍ରାଇବ୍ କରିଦେବେ, ଆଉ ଚ୍ୟାନେଲ୍କେ ଗୁଟେ ଲାଇକ୍, ସେୟାର, କମେଣ୍ଟ କରିଦେବେ, ସାଙ୍ଗମାନଙ୍କ ସାଙ୍ଗେ ସେୟାର କରିବେ। ଆଉ ତ ଏଇଟା ଦେଖୁନ୍, ଏଇଟା ମସଲା ଟିକେ ପିସେଇ ଦେମି। ମା ଘରେ କିନି ମୋର୍ ମା ଯେନ୍ଟା କି ଆନିଥିଲେ, ଟିକେ ପିସେଇ ଦେ ତ ମା ବୋଲିକରି କହିଲେ। ତ ସୋୟାବିନ୍ ବଡ଼ି ଟିକେ ରାନ୍ଧମି ବୋଲିକରି କହୁଛନ୍ କିନି, ବେଲେ ସେଟା କିନି ଆସିଥିଲେ, ପିସେଇ ଦେ ଟିକେ ବୋଲିକରି କହିଲେ। ତ ଏଇଟା କିନି ପିସେଇ ଦେଉଛେଁ ତାକର୍ଟା। ଆଉ କିନି ଆମର୍ ତାକର୍ ଗ୍ରାଇଣ୍ଡର୍ ଅଛେ ବୋଲେ, ତ ମୋର୍ ମା ତ ପିସେଇ ଜାନନ୍ ନି ବେଲେ କିନି କିଏ ପିସେଇ ଦେବା, ମୁଇଁ ପିସେଇ ଏକା ଦେସି ବେଲେ କିନି ସେଥିର୍ ଲାଗି ଇନ ରଖିଛେଁ। ଆମର୍ଟା ତ ଦୁହିଟା ନସି ଯାଇଛେ। ଆଉ ଏଇଟା କିନି ଦେଖ, ଚାହା ବୋଲିକରି କହୁଥିନି, ଏଇଟା କିନି ଚାହା ପିଇ ସାରିଥିଲେ ନ ମା ମାନେ। ଏଇଟା ଲାଲ୍ ଚାହା ବୋଲେ ତ ମତେ ଟିକେ ବନାବାର ଅଛି ଅମୁଲ ଚାହା। ମୋର୍ ଲାଗି ମୁଇଁ ଅମୁଲ ଚାହା ବନାମି ହେଲା। ସେମାନେ ତ ନୁନ୍ଟା ମାନେ ପିଇସନ୍ କିନି ସମସ୍ତେ, ମୁଇଁ ଚିନିଟା ଖାଲି ପିଇସି। ତ ଇଟା କିନି ମୋର୍ ଲାଗି ଚିନିର ଟେ ଚାହା ବନାମା। ତ ଦେଖିପାରୁଥିବେ, ସାଇଡ଼୍ରେ ଅଛେ ମୋର୍ ଶାଗ୍, ମୁଇଁ ଆପଣମାନକେ ଦେଖାମି ହେଲା। ମୁଇଁ ପହେଲା ମୋର୍ ଚାହା ଟିକେ ବସାସି ତାହେଲେ। ଆଉ ଏଇଟା ଦେଖ, ଅମୁଲ ଚାହା, ଅମୁଲ ବୋଲୁଥିନି। ଆଉ କିନି ଏଇଟା ଚିନି ଲଗାନି ନ ଗରମ ପାନି, ଆରୁ ଗରମ ପାନି ଲଗେଇ କରିକିନି ଏଇଟା ଟିକେ ଉଷୁମ ହେଲା ପରେ ଯାକ ଲଗାଲେ ଭଲ୍ ହେସି, ନାଇଁ ତ କିନି ଭଲ୍ ନାଇଁ ହୁଏ। ଆଉ ଏଇଟା କିନି ମୁଇଁ ଦେଖଉଥିନି, ପାନ୍ ମୁହୁରି ଆନିଛେଁ, ପିଠା ବନାମା ବୋଲିକରି କହୁଥିନି। ଆଉ ସେ ପିଠା ଯେନ୍ ନିକା କହିଥିନି ଆମକୁ ବୋଲେ କଢ଼େଇ ପିଠା, ସେଟା ତ ଭ୍ୟୁ ବିଲକୁଲ ନାଇଁ ଗଲା, ଆର୍ କାଣା ଆପଣମାନେ ଜାନିପାରବେ। ତ ଯେନ୍ ମାନେ ନାଇଁ ଦେଖିକିନି ଦେଖି ପକାବେ କଢ଼େଇ ପିଠା। ତ ଥମ୍ବନେଲ୍ରେ ଅଲଗା ଅଛେ ଆର୍ ଭିତରେ ଅଲଗା ଅଛେ। ତ ଆପଣମାନେ ଭିତରକେ ଯାଇକରି ଦେଖିବେ କେନ୍ତା ପିଠା ବନା ହେଇଛେ ଯେ ବହୁତ ସୁନ୍ଦର ଟେଷ୍ଟି ପିଠା ବନା ହେଇଛେ। ଆଉ ପ୍ଲିଜ୍ ଟିକେ ଦେଖିବେ, ଆଉ ଭଲ୍ ଲାଗଲେ ଆପଣମାନେ ବି କରି କରି ଖାଇବେ। ଆଉ ଏଇଟା କିନି ଗରମ ପାନି ଆଉ ଥଣ୍ଡା ପାନିକେ ମିଶେଇ କରିକିନି ଅମୁଲକେ ମୁଇଁ ଗୁଲି ଦେନି, ନାଇଁ ତ ଢେଣା ଢେଣା ହେଇଯାଏସି କିନି। ପୁରା ଅତି ଗରମ ପାନିରେ ଦେଇଦେବ ବେଲେ କିନି ପୁରା ଢେଣା ଢେଣା ହେଇଯାଏସି, ଆର୍ ଥଣ୍ଡା ପାନିରେ ହୁଏନି। ଆଉ ଏଇଟା କିନି ମୁଇଁ ରଖିଦେନି ବୋଲେ ତ ମୋର୍ ଯେନ୍ ପାନ୍ ମୁହୁରିକେ ଗୁଟେ କାଚ ଡବାରେ ତ ରଖିଦେଇଥିବ ବୋଲେ ସେଫ୍ଟିରେ ଥିବା। ଏଇଟା କିନି ଚାହା ପତି ନାଇଁ ଥାଇ ବୋଲେ ଚାହା ପତି ଆନିଗନି। ସବୁ ସାମାନ କିନି ଦୁକାନରୁ ଟିକେ ଟିକେ କରି ଆନସୁଁ କିନି ବେଲେ ସେଥିର୍ କିନି ଜାଣା ବସେଇଥିବ ବି ଗଲା ଆର୍ ଯିବ ଆର୍ ଆନବ ସେଠାନୁ। ତ ଇନ ଥିସି ହେଲେ କିନି କମ୍ କମ୍ ଥିସି। ଆଉ ଏଇଟା ଦେଖୁନ୍, ସୁନସୁନିଆ ଶାଗ୍ କିଏ କିଏ ଖାଏବ ଯେ ଆଜିକା? ଆମେ ତ ଖାଏମୁ ପୁରା, ମତେ ବହୁତ ଭଲ୍ ଲାଗ୍ସି ସୁନସୁନିଆ ଶାଗ୍ ଆର୍ ବହୁତ ଟେଷ୍ଟ, ପୁରା ଚାହା ସେଣ୍ଟ ହଉଛେ ବୋଲିକରି କହୁଥିନି, ପୁରା ବହୁତ ବଢ଼ିଆ ଲାଗୁଥିଲା ଚାହାର ଟେଷ୍ଟ। ପୁରା ନି କହନ। ଅମୁଲ ଚାହା କାହା କାହାକେ ପସନ୍ଦ ଲାଗ୍ସି, ମତେ ପ୍ଲିଜ୍ କମେଣ୍ଟ ବକ୍ସରେ କମେଣ୍ଟ କରବେ। ମତେ ତ ଅମୁଲ ଚାହା ଭଲ୍ ଲାଗ୍ସି। ଆର୍ କିନି ସତ୍ କହବ ବେଲେ ଏଥିରେ କୁଲୁଥ୍ ଯଦି ପକେଇ ଦେଇଥିଲେ କିନି କୁଲୁଥ୍ରଟା ଆଉ ଟିକେ ଭଲ୍ ଲାଗ୍ସି ବୋଲ ତ କୁଲୁଥ୍ର ଚାହା। ତ ମା'କେ କହେମା କରବେ ଆଉ ତିନିକେ। ଆଉ ଏଇଟା କିନି ବିସ୍କିଟ୍ ଟେ ଆନ୍ନି, ଚାହା ଟେ ପିଇମା, ମେରି। ତ ମେରି ବିସ୍କୁଟ୍ର ଭଲ୍ ଲାଗ୍ସି ଦେଖିବେ ଚାହା। ଇ ବିସ୍କୁଟ୍ ମତେ ବହୁତ ଭଲ୍ ଲାଗ୍ସି। ତାର୍ ଟେଷ୍ଟ କିନି ଗୁଟେ ପୁରା ବ୍ଲାକ୍ ବ୍ଲାକ୍ ହେଇଯାଇଥିସି କିନି ବିସ୍କୁଟ୍ ପୁରା, ତ ସେଥିର୍ଲାଗି ମତେ ଭଲ୍ ଲାଗ୍ସି। ପୁରା ଘିଅ କି ତେଲ୍ ଯେ ଦେଇଥିସନ୍ ଯେ ବୁଆ, ପୁରା ସେଥିରେ ସିଝି ଯାଇଥିସି ବେଲେ ଭଲ୍ ଲାଗ୍ସି। ଆର୍ ଇଟା ମୋର୍ ପିଲା ହେଇଗଲା, ଦେଖୁଛ କେଁ? ତ ମା, ମୁଇଁ ଖାଇମି ବୋଲିଥିଲା, ଆର୍ ତ କିନି ଇଟା ମାଗୁଥିଲା, ମିକ୍ସଚର୍ ମାଗଲା। ଆର୍ କିନି ବିସ୍କୁଟ୍ରେ କିନି ମିକ୍ସଚର୍ କେନ୍ତା ଖାଏଲା ଜାନିଛ କେଁ? ବିସ୍କୁଟ୍ ଉପରେ ମିକ୍ସଚର୍କେ ଦେଇଦିଏ ଆର୍ କିନି ମିକ୍ସଚର୍କେ ଖାଏ। ତ ଇଟା କେଁ ରୁଟି କି ପାଉରୁଟି ଯେ କେଁ ରହେବା କହ? ତ ହେନ୍ତା ଖାଉଥିଲା ମୋର୍ ପିଲା। ଆର୍ କିନି ଜାନିଛ ତ, ତାମାନେ କିନି ବହୁତ ପସନ୍ଦ କରସି ଚାହାକେ ଆର୍ ମିକ୍ସଚର୍ ଭୁଜାକେ ସେଥିରେ ପକେଇ କରି ଖାଇବାର୍ ଲାଗି। ତ ନାଇଁ, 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 ଗରମ ଅଛେ ରେ ବୁଆ ବୋଲୁଥିନି ଆର୍ କିନି କହୁଥିନି ତାହାକେ। ଚାହା ବେଶୀ ଗରମ ଥିଲା କିନି ଅମୁଲ ଚାହା, ତ ସେଥିର୍ଲାଗି କହେନି, ଗରମ ଅଛେ ବେଟା ବୋଲିକରି କହେନି। ତ ମୋର୍ ଚାହା ତ ପିଇବା ଦେଇ ସାରିଲିନ କହ ତ। ଆର୍ କିନି ଇଟା ମୋର୍ ପିଲା ଦେଖ କେନ୍ତା ଖାଉଛେ ବିସ୍କୁଟ୍ ଉପରେ ମିକ୍ସଚର୍କେ ରଖିକରି। ତ ଏଟା ମୁଇଁ ତାହାକେ କହୁଥିନି, ଏନ୍ତା ଖାଏସନ୍ କାରେ ବୁଆ ବୋଲିକରି କହୁଥିନି। ମିକ୍ସଚର୍ ବହୁତ ପସନ୍ଦ ତାର୍, ଜାନିଛ କାଁ? ସେ ମନ କଲେ ମିକ୍ସଚର୍କେ ଖାଏବା। ଆର୍ କିନି ଇଟା ମୋବାଇଲ୍ ଦେଖି ପକାଲା କିନି ବେଲେ ଟିକେ ଦେଖି ହଉଥିଲା ଏଇଟା ଯେ ଉପରେ ଟିକେ ବେଲେ ଆସୁଥିମି ବୋଲୁଥିଲା ଉପରକେ, ନାଇଁ, ନାଇଁ, ନାଇଁ ବଏନି। ତ ସେଟା ପଲାଲା ସେ ବିଚରା। ଆଉ ଏଇଟା କିନି ମୁଇଁ କାଟୁଛେଁ, ପିଆଜ୍ କାଟ୍ମି କହ ତ, ନି କାଟ୍ବାର୍ ତାଲି କାଟ୍ମି, ପହଲା ଧୁଇମି ତାଲି ପିଆଜ୍କେ। ଆର୍ କିନି ଇଟା ଶାଗ୍ ରାନ୍ଧମା କିନି, ତିନ୍ଟା ପିଆଜ୍ ବଡ଼୍ ବଡ଼୍ଟା ଆନି ପକେଇଛେଁ। ତ ଗୁଟେ ପିଆଜ୍ରେ ହେଇଯିବା, ଯେଡ଼କି ପିଆଜ୍ ଗୁଟେ ଆଜ୍ ଆନିଛନ୍ ଯେ ନାନୀ ମାର୍କେଟ୍ରୁ, ତ ଗୁଟେରେ ହେଇଯିବା। ହେଲେ ଗୁଟେ ନାଇଁ ଲଗା କହ ତ, ବଡ଼୍ଟା ଆର୍ ଛୋଟ୍ଟା ଗୁଟେ ଲଗାମି। ତ ଭଲ୍ ଲାଗ୍ସି ପିଆଜ୍ରେ ହେ ଶାଗ୍ ରାନ୍ଧବ ବେଲେ। ତ ସମସ୍ତେ ତ ଖାଇଥିବେ ସୁନସୁନିଆ ଶାଗ୍, ଯେନ୍ ଡୁଲି ମାନକେ ହେସି, ଆରୁ କିନି ବହୁତ ଲୋକ୍ ଚାଷ୍ ବି କରସନ୍ ସେ ଶାଗ୍କେ, ଜାନିଛ କାଁ? ସେ ଶାଗ୍ ବହୁତ ଭିଟାମିନ୍ ଅଛେ ବୋଲିକରି କହେସନ୍। ତ ନିଦ୍ ବି ଆଏସି ବୋଲିକରି କହେସନ୍। ସତେ କି ମିଛେ ଯେ ମତେ କମେଣ୍ଟ ବକ୍ସରେ କମେଣ୍ଟ କରବେ, କହେସନ୍ ତ ନିଦ୍ ଆଏସି ବୋଲିକରି। ମତେ ତ ଅଲରେଡ଼ି ଏନ୍ତା ଝୁମରା ଲାଗି ଯାଏସି। ଆର୍ କିନି ଇଟା ଦେଖ, ଆମର୍ କଢ଼େଇରଟା କିନି ହିଟି ଯାଇଛେ। ତ ସେଟା ମୁଇଁ ଆପଣମାନକେ ଦେଖଉଥିନି ଯେ କିନି କଢ଼େଇରଟା ହିଟି ଗଲାନ ହେଲା, ହେଲେ କିଏ ଖୁଲି ଦେବାର୍ ନି ବୋଲିକରି କହୁଥିନି। ତ ଏଇଟା କିନି ଦେଖ, ମୋର୍ ତେଲ୍ ଦେଇଦେନି ନ। ତେଲ୍ ଦେଇ ସାରିଲା ପରେ କିନି ମୋର୍ ପିଆଜ୍ ଇଟା କିନି ଆନିଥିନି, ସବୁ ସେଟିଂ କରି କରି ରଖୁଥିନି। ଆଉ କିନି ଇଟା ସେଟିଂ କରି ନି ରଖବ ବେଲେ ନାଇଁ ହୁଏ, ଜାନିଛ ତ। ଗ୍ୟାସ୍ରେ ରାନ୍ଧବ ବେଲେ ହେନ୍ତା ହେସି। ଆଉ ଏଇଟା କିନି ଟମାଟର ଗୁଟେ ପୁରା ବଡ଼ଟା ଗୁଟେ ଆନିଛେଁ, ଜାନିଛ। ଟମାଟର ଏଇଥର ବଜାରରେ ଆମର ଏତେ ସୁନ୍ଦର ସୁନ୍ଦର ତାର୍ ମାନେ ଥିଲା ଯେ ଟମାଟର ବହୁତ ସୁନ୍ଦର ଥିଲା। ତାର୍ ରେଟ୍ ତ ଜାନିଛନ୍ 50। ତ ଏଇଟା କିନି 40 ଆର୍ 50 ହେଇଛେ, ହେଲେ ବନ୍ଧାକୁବି କେଜି ତ 100 ଟଙ୍କା ହେଇଛେ ରେ ବୁଆ। ତରକାରୀ କାଣା ଖାଇବ କହ? ଆମର ଆଡ଼େ ତ 100 ଟଙ୍କା ହେଇଛେ କେଜି। ତ ଆପଣମାନଙ୍କର ଆଡ଼େ କେତେ ହେଇଛେ ବନ୍ଧାକୋବିର ରେଟ୍ ଯେ ମତେ ଟିକେ କହେବେ। ଆଉ ଫୁଲକୋବି ହେଇଥିଲା 50, ଆଉ ଟମାଟର ହେଇଥିଲା 50, ଆର୍ ବାଇଗନ୍ ତ ହେନ୍ତା 30-40, ଆର୍ ଆଲୁ ପିଆଜ ଟିକେ ଜହ ରେଟ୍ ଅଛେ ବୋଲେ ତ। ତ ଇଟା ଦେଖୁନ୍, ମୋର୍ ପିଆଜ ଆର୍ ଟମାଟରକେ ଦେଇଦେନି ନ, ଆର୍ କିନି ମୋର୍ ପିଆଜ ଟିକେ ସତ୍ କହେମି ବୋଲେ କିନି ଜହ ଇଟା ହେଇଗଲା, ବ୍ରାଉନ୍ ହେଇଗଲା। ତ ଏତ୍କି ବ୍ରାଉନ୍ କଲେ କିନି ଭଲ୍ ନାଇଁ ଲାଗେ ଶାଗ୍ରେ। ଆର୍ ଟିକେ ତାର୍ ମାନେ କଞ୍ଚା କଞ୍ଚା ଥାଇ କରି ଦେବେ ବେଲେ କିନି ଭଲ୍ ହେସି। ତ ଏଟା ବହୁତ୍ଟେ ଶାଗ୍ କିନି ଟିକେ ଟିକେ କରି ଦେଉଥିନି, ଆର୍ କିନି ଏଟା ଲେହେଟେ ଲେହେଟେ ଦେଉଥିନି। ଆଉ ଏନ୍ତା କରି ନାଇଁ ଦେବ ବେଲେ କିନି ନାଇଁ ହୁଏ, ସବୁ ପାରେକେ ଦେଇଦେବ ବେଲେ କିନି ଭଲ୍ ନାଇଁ ହୁଏ। ଆର୍ କିନି ଇଟା ଦେଖ, ମୁଇଁ ନୁନ୍ ନୁନା ଲଗେଇଦେନି ନହେଲେ ଶାଗ୍ରେ ବୋଲେ ତ। ଆର୍ କିନି ଶାଗ୍ରେ ନୁନ୍ ଲଗେଇଦେବ, ଆର୍ କିନି ଟିକେ ଛାଡ଼ିଦେବ ବେଲେ କିନି ଏଥିରେ ପାଏନ୍ ବାହାରି ଯାଏସି ଅଲରେଡ଼ି କିନି। ବେଲେ କିନି ପାଏନ୍ ବାହାରବା ବେଲେ କିନି ଆପନେ ଆପ୍ ସିଝି ଯାଏସି ଶାଗ୍ଟା। ତ ଆପଣମାନକେ କେନ୍ତା ଲାଗଲା ମୋର୍ ଭିଡ଼ିଓ ଯେ କମେଣ୍ଟ କରବେ। ଆଜିର ଭିଡ଼ିଓ ତ ପୁରା କିନି ବେଶୀ ବି ଲମ୍ବା ନାଇଁ କରିକିନି, ତ ପ୍ଲିଜ୍ ସ୍କିପ୍ ନାଇଁ କରବେ। ଆଉ କିନି ମୋର୍ ଶାଗ୍ଟା ତ ପୁରା ରେଡ଼ି ହେଇଗଲାନ। ଆର୍ କାଁ କାଣା ରନ୍ଧା ହେଇଛେ ଯେ ଚାଲନ୍ ଦେଖେଇଦେମି ଆପଣମାନକେ। ଆଉ ଏଇଟା ହେଇଛେ କିନି ରାତିର ଦାଏଲ୍, ଆଉ ଏଇଟା ଦାଏଲ୍ ଶାଗ୍ ହେଇଥିଲା, ଦାଏଲ୍ ହେଇଥିଲା, ଆଉ ଏଇଟା କିନି ମୁଇଁ ଚିଙ୍ଗୁଡ଼ି ଝୋଲ୍ କରିଛେଁ ବୋଲେ ତ, ଟମାଟର ବହୁତ୍ ଆନିଥିଲେ ବେଲେ। ସୋ ଫ୍ରେଣ୍ଡ, ରନ୍ଧା ବଢ଼ା ତ ଆମର୍ ସରିଗଲାନ, ଆରୁ ବ୍ଲଗ୍ଟା ବେଶୀ ଲମ୍ବା ହେଇଗଲେ ଆପଣମାନକେ ଭଲ୍ ନାଇଁ ଲାଗେ। ତ ବହୁତ ସାରା ମତେ କାମ୍ କରବାର୍ ଅଛେ ବୋଲେ ତ, ଇହାଦେ ଏଇଟା ବେଡ଼୍ ମାନେ ସବୁ ସଫା ସୁତର୍ କରବାର୍ ଅଛେ, ଛୁଆମାନେ ଇଆଡ଼େ ସିଆଡ଼େ କରିଦେଇଛନ୍। ତ କିନି ସନ୍ଧ୍ୟା ଟାଇମ୍ ହେଇଗଲାନ, ଛୁଆମାନକେ ପାଠ୍ ପଢ଼ାବାର୍ ଟାଇମ୍ ବି ହେଇଗଲାନ। ତ ଭିଡ଼ିଓକେ ଏଣ୍ଡ କରୁଛେଁ। ଆଜିର ଭିଡ଼ିଓ ଏତ୍କି ଥିଲା ଫ୍ରେଣ୍ଡ। ଭିଡ଼ିଓ ଯଦି ଭଲ୍ ଲାଗିଥିବା ଲାଇକ୍, ସେୟାର, କମେଣ୍ଟ କରବେ, ଆର୍ ଚ୍ୟାନେଲ୍ ଯେନ୍ମାନେ ନୂଆ ଥିବେ କିନି ସେମାନେ ପ୍ଲିଜ୍ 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 ସବସ୍କ୍ରାଇବ୍ କରବାର୍ ବିଲକୁଲ ନାଇଁ ପାସରିବେ। ତ ମୋର୍ ଭିଡ଼ିଓର ନୋଟିଫିକେସନ୍ ଯିବାର୍ ଲାଗି ଆପଣମାନକେ କିନି ସବସ୍କ୍ରାଇବ୍ କରବାକେ ପଡ଼ବା। ତ ରହିଲି ଫ୍ରେଣ୍ଡସ୍, ନେକ୍ସଟ ଭିଡ଼ିଓରେ ତାର୍ ମାନେ ଦେଖା ହେମା ଆଉ। ବାଏ ବାଏ।